ଥାନାରେ FIR ଦେଇଛି। ତାର ଆଗରୁ FIR ଦେଇଛନ୍? ହଁ। ପାୟଲ ଦାସ। ଜୁହାର, ଜୟ ମା ସମଲେଇ। ତ ଆଜ୍ଞାମାନେ, ଆପଣମାନେ ସମସ୍ତେ ନିହାତି ଜାନିଥିବେ ଆମେ ଆଜି କେନ୍ ଟପିକ୍‌ରେ ଭିଡ଼ିଓଟା ବନାମା ଯେ। ଆପଣମାନେ ତ ଥମ୍ବନେଲ୍ ଦେଖିକରି ନିହାତି ଜାନି ଯିଥିବେ। ଭିଡ଼ିଓଟାକେ ଫାର୍ଷ୍ଟ ଲାଷ୍ଟ ତ ଦେଖବେ, ଆପଣଙ୍କର ଏଣ୍ଟରଟେନମେଣ୍ଟ ଲାଗି ଭିଡ଼ିଓଟା ବନେଇଛେଁ। ଆଜ୍ଞାମାନେ, କୀର୍ତ୍ତନ ଗାୟିକା ରେଣୁକା ଦାସ ଖୁଲିଆ ସାଙ୍ଗେ ଫେରାଲ, ଆପଣମାନେ ତ ଜାନିଛନ୍। ଫାର୍ଷ୍ଟ ତ ଆପଣମାନକେ ତାର କୀର୍ତ୍ତନ ଟିକେ ଦେଖାମି, ତାପରେ କିନି ସାମ୍ପୁ ସରଫ ଦେଇକରି ପେଲମି। ଦେଖିଲେ ଆଜ୍ଞା, ଏଟା କୀର୍ତ୍ତନ କରୁଛେ, କାଣା କରୁଛେ ଯେ ମୁଇଁ ବୁଝି ନି ପାରୁଛେଁ। ତାର କଣ୍ଠ ନାଇନ କି ଗଣ୍ଠ ନାଇନ। ଲାଲ ମନ୍ଦାର ଛୋଟ ଛୁଆକେ ଛାଡ଼ି କରି ପଲାଲୁ। ତୋର ଘରେ ତା କାନ୍ଦୁଛେ, ତୁଇ ତ ଏନ୍ଜୟ କରୁଛୁ, ତୋତେ ଯେନ ଦେଖଲେ ତୋ ଚପଲ ଛିଡ଼େଇ ଦେମୁ। ତୋର ଏନ୍ତା ମାଏଝି ଦରକାର ନେଇନ। 5 ବର୍ଷ ଛୁଆକେ ଛାଡ଼ି କରି ଗଲୁ, ତୋତେ ଲାଜ୍ ଟିକେ ଲାଗବାର କଥା। ମୁଇଁ ଯଦି ଦେଖା ପାଇଲେ ଚପଲ ଛିଡ଼େଇ ଦେମି। ଆଜ୍ଞା, ମୁଇଁ ଗୀତଟା ଗାଇନି ଯେ କେନ୍ତା ଲାଗଲା ଯେ ଆପଣମାନେ ନିହାତି କହେବେ। ଇ ରେଣୁକା ଦାସର କୀର୍ତ୍ତନ ଦେଖଲେ ତ ଆଜ୍ଞାମାନେ, ଗୁଟେ କଥା କହେମି, ଯେନ୍ କୁକୁରକେ ଆପଣମାନେ ଛୋଟ୍ନୁ ବଡ଼୍ ତକ୍ କରିଥିବେ, ପୁଷିଥିବେ, ସେ କୁକୁର ଏକା ତମକେ ଚାବବା। ଆଜ୍ଞାମାନେ ଦେଖନ୍, ଜିତୁ ସାହୁ ଖୁଲିଆ ଥିଲା, ପଛେ ପଛେ ବଜଉଥିଲା, ଧରି କରି ଫେରାର ହେଇଗଲା। ଏ ଚୁତିଆକେ କିନି ମୁଇଁ ଯେନ ଦେଖା ପାଏମି, କସମ ସେ କିନି ଚପଲ ନି ପିନ୍ଧନି ବୋଲେ ମୋର୍ ନା ଭୁଲା ନି ସେ। ତ ଆଜ୍ଞାମାନେ, ରେଣୁକା ଦାସର ସ୍ୱାମୀ କାଣା କହୁଛନ୍ ଯେ ଭିଡ଼ିଓ ଟିକେ ଦେଖନ୍। ମୋର୍ ସ୍ତ୍ରୀକେ ଯେନ ବି ଭେଟଲେ ଇ ନମ୍ବରରେ କଣ୍ଟାକ୍ଟ କରୁନ୍ ଯେ, ମୁଁ ଥାନାରେ FIR ଦେଇଛେ। ଦେଖିଲେ ଆଜ୍ଞା, ଫାଇନାଲି କେସ୍‌ଟା ଦେଇ ଦେଇଛନ୍, ଆର୍ ଇମାନକେ ପୁଲିସମାନେ ବହୁତ ଜଲ୍ଦି ଧରବେ। ତ ଆପଣମାନକେ ବି ଅନୁରୋଧ କରୁଛେଁ ଭାଇ, ଆପଣମାନେ ଯେନ୍ ଜାଗାରେ ଦେଖୁଛନ୍ ଦୁଇ ଜଣକେ ଧରବେ ଆର୍ ବାନ୍ଧି କରି ମତେ କଲ୍‌ଟେ କରିଦେବେ। ଭାଇ ଦେଖନ୍ ଯେ ତାଙ୍କର୍ ସ୍ୱାମୀ କେନ୍ ହିସାବରେ କାନ୍ଦୁଛନ୍। ତ ସ୍ୱାମୀକେ ଛାଡ଼ିଦେଲେ ବି ଅଲଗା କଥା ଭାଇ, 5 ବର୍ଷ ଛୁଆକେ ଛାଡ଼ବାଟା ବହୁତ ପାପ ଲାଗ୍ବା ଆଜ୍ଞା। You are right, bro. ଆଜ୍ଞାମାନେ, ଗୁଟେ କଥା କହେମି, ଇଟା କଲି ଯୁଗନ କାଣା ହେଲା ଯେ ଖାଲି କୀର୍ତ୍ତନ ବାଲି ମାନେ ପଲଉଛ? ଆପଣମାନେ ଯେନ୍ ଜାଗାରେ ଦେଖନ୍, ଇହାଦେ ତ ଖାଲି କୀର୍ତ୍ତନ ବାଲି ମାନେ ପଲଉଛନ୍, ଭିଡ଼ିଓ ମାନେ ଭାଇରାଲ ହଉଛେ। ନାଇଁ କହନ ଆଜ୍ଞା, ଯେନ୍ ବତ୍ରିଆ ହେଇଗଲାନ ଯେ ବହୁତ ଜଲ୍ଦି ଆଜ୍ଞା କଲିଯୁଗ ଶେଷ ହେଇଯିବା, ଆପଣମାନେ ମନେ ରଖିଥିବେ। ଭାଇମାନେ, ଇହାଦେ କୀର୍ତ୍ତନ ଗାୟିକା ମାନକେ ଖୁଲିଆ ମାନେ ଧରିକରି ଫେରାର ହଉଛନ୍। କାଏଁ ଯେ ଜାନିଛନ୍? ଏମାନେ ପଇସା କମଉଛନ୍, ଦୁଇ ଚାର୍ ପଦ୍ ଗାଇଦେଲେ ହଜାର ହଜାର ପଉଛନ୍। ସେଥିର୍ ଲାଗି ମାଇଝିର ପାଞ୍ଚଟା ଛୁଆ ହେଲେ ବି ଧରିକରି ପଲଉଛନ୍। ଶଲା ମାନକେ ଟିକେ ଲାଜ୍ ଲାଗ୍ବା କଥା। ଏତେ ଯଦି ଇଚ୍ଛା ଲାଗୁଛେ ବିହା ହେବାର୍ ଲାଗି, ତାଙ୍କର୍ ବୁଆ ମା ମାନକେ କହିଦେଲେ ତ ଗ୍ୟାରେଣ୍ଟି ବିହା କରିଦେତେ। ଯଦି ନି ପାରୁଛନ୍ ବୋଲେ ମୁଇଁ ବିହା କରିଦେତି। କାହାକେ ଜାନିଛନ୍? ଦେ, ଦେ, ଇମାନକେ ବିହା କରିଦେତି ଆଜ୍ଞା। ଆଜ୍ଞାମାନେ, ଆପଣମାନେ ଜାନିଥିବେ ଦୀପାଞ୍ଜଳି ଦାସ ତାଙ୍କର୍ ସ୍ୱାମୀକେ ଯେନ୍ ଛାଡ଼ି କରି ପଲେଇଥିଲା, ଆର୍ ତାଙ୍କର୍ ସ୍ୱାମୀ ବି ଦୁନିଆରେ ଛାଡ଼ି କରି ପଲାଲେ। କାର୍ ଲାଗି ଇଟା ହେଲା ଜାନିଛନ୍? ତାର୍ ସ୍ତ୍ରୀ ଲାଗି। ଛୁଆକେ ଛାଡ଼ି କରି ଆର୍ ଗୁଟେ ସାଙ୍ଗେ ପଲାଲା, ଆରୁ ଇହାଦେ ପସ୍ତଉଛେ। ଇ ରେଣୁକା ଦାସ ବି ପସ୍ତାବା ଆଜ୍ଞା। କିଛି ଦିନ ଆପଣମାନେ ୱେଟିଂ କରନ୍, ତାପରେ ଭିଡ଼ିଓଟେ ବନାବାରୁ ମୁଇଁ ଆସିକରି ମୋର୍ ଭୁଲ୍ ହେଲା, ମୁଇଁ ନି ଜାନି ପାରନି କହେବା ଗ୍ୟାରେଣ୍ଟି ଆଜ୍ଞା, ଦେଖୁଥିବେ ହେଲା। ବାହାର କର। ଭାଇମାନେ, ମାଇଝି ମାନେ ଚେହେରା ଦେଖୁଛନ୍, ଯେନ୍ ଭଲ୍ ଦିଶୁଛେ ବୋଲେ ତାର୍ ସାଙ୍ଗେ ପଲଉଛନ୍। ନିଜର୍ ସ୍ୱାମୀକେ ଭଲ୍ ନି ଦିଶୁଥିଲା, କାଁ ଯେ ବିହା ହଉଥିଲେ କହନ୍ ଆଜ୍ଞା? ଆର୍ ପିଲା ଛୁଆ ଚାର୍ ପାଞ୍ଚଟା ହେଲେ ଫେରାର ହଉଛନ୍। ଗୁଟେ ଜିନିଷ୍ କହେମି ଆଜ୍ଞା, ଇହାଦେ ପିଲାମାନର୍ କିଛି ଭୁଲ୍ ନିନ, ଖାଲି ଟୁକେଲ୍ ମାନର୍ ଭୁଲ୍। ଧୋକା ଦେବେ ବୋଲେ ଟୁକେଲ୍ ମାନେ, ପିଲାମାନେ କେବେ ନାଇଁ ଦିଅନ୍। ଇହାଦେ ଦେଖୁଛନ୍ ତ, କେନ୍ ପିଲା ଧୋକା ଦେଲା ବୋଲେ ଆପଣମାନେ ଶୁନଲେ ନୁହେଁ, ଟୁକେଲ୍ ଖାଲି ପଲଉଛନ୍ ନ। ନାଗରିକେ କାଣା କହେମି ଆଜ୍ଞା, ଆପଣମାନେ କମେଣ୍ଟରେ ଜଣେଇଦେବେ। ତ ଆଜ୍ଞାମାନେ, ଭିଡ଼ିଓଟା ଏତେ ଥିଲା। ଭିଡ଼ିଓଟା ଯଦି ଆପଣମାନକେ ପସନ୍ଦ ଲାଗ୍ବା ବୋଲେ ଲାଇକ୍, ସବସ୍କ୍ରାଇବ୍ ଏଣ୍ଡ କମେଣ୍ଟଟା ନିହାତି କରବେ। ରହୁଛେଁ, ନମସ୍କାର।